ଆଜି ଦିନେ ମୋର୍ ଦିଅର୍ ବିଡ଼ି ପିଇଦେବେ, ଇଟା ତ ମୁଇଁ ସପନେ ବି ନାଇଁ ଭାବିଥେଇ ରେ ବୁଆ। ଆଜି ଦିନେ ମନ୍କେ କର ପରଛା, ଆଉ ତମର ସବକୁ ଦୀପାବଲିର ଶୁଭେଚ୍ଛା। ତମେ ସମସ୍ତେ ଭାବୁଥିବ, ଇ ଶଲା ଯେତେବେଲେ ଦେଖ ଲେଟ୍ ଭିଡିଓ ଛାଡ଼ଲା, ଦୀପାବଲି ତ 3 ଦିନ ଗଲାନ, ଆଜ୍ ତକ୍ କାଁ କରୁଛି? ଭାଇ, ଯେନ୍ ଭୟଙ୍କର ଖାଁସିଟେ ହେଇଛେ, ମତେ ନାଇଁ କହନ, ଖାଲି ଖୁଁ ଖୁଁ କରୁଛେ ନ। ଖାଁସି ଖାଁସି ତ ମୋର୍ ଟଟି ଚି ଗଲାନ ହୋ। ଭିଡିଓରେ ଭଏସ ଓଭର କାଣା ଦେମି, ହେଥିର୍ ଲାଗି ଲେଟ୍ ହେଇଯାଉଛି। ଦିୱାଲିରେ ଯେଣା ଯେଣା ପିଠା ମଡ଼ା ବନାବା ଥିବା ଜଲ୍ଦି ଜଲ୍ଦି ଆମେ ରେଡି କରିଦେସୁଁ। ତାପରେ ସନ୍ଧ୍ୟା ହେଇଗଲେ କି ଏନ୍ତା ମୋର୍ ନନ୍ଦ ଦୀପ ମାନେ ସବୁ ଧରିକିରି ସବୁଆଡ଼େ ଦେଇଦେସନ୍। ମୁଇଁ ପଛକେ ଯାଇକି ଟିକେ ଡ୍ରେସିଂ ପେଣ୍ଟିଂ ହେଇଦେସି ଆଉ ଆଏସି ଟିକେ ଏସ୍ଥେଟିକ୍ ଫଟୋ ଦେବାର୍ ଲାଗି। ଯେ କାଣା କରବ, ଜଲତେ ଦିଏ ନାଇଁ ହେଇକିରି ଜଲତେ ହାତ୍ ହେଇଗଲା, ହାତ୍ଟା ହିଁ ଜଲିଗଲା। ତାପରେ ଆମେ ଉପରେ ସବୁଆଡ଼େ ଦୀପ ଗୁଟେ ଗୁଟେ ଲଗେଇ ଦେସୁଁ ଆଉ ଯେ ସବୁଆଡ଼େ ସୁନ୍ଦର ନଜାରା ମାନେ ନେସୁଁ। ମୋର୍ ଦିଅର୍ କେନାଡୁ ସିଗାରେଟ୍ ଫଟକରା ପାଇଲେ ଆଉ ସିଗାରେଟ୍ ଲେଖାନ୍ ଷ୍ଟାଇଲ୍ରେ ଇଟା ଫୁକି ଫୁକି ସବୁ ବାଟକେ ଦଉଛନ୍। ଯେନ୍ ମାନେ ବି ଗୁଟେ ଗୁଟେ ଆସ୍ତେ ଯାଉଛନ୍, ତାଙ୍କର୍ ଦିହି ଉପରକେ ମାରତେ ଯାଉଥିସନ୍। ଇ ହରକତ୍ଟା ଇମାନେ ସକାଲୁ କରୁଛନ୍। କେନ୍ତା କେନ୍ତା କରୁଛନ୍, ତମେ ଲଙ୍ଗ୍ ଭିଡିଓରେ ଯାଇକିରି ଦେଖିପାରବ ପିଲେ। ଲଙ୍ଗ୍ ଭିଡିଓ ବି ଜଲ୍ଦି ଅପଲୋଡ ହେଇଯିବା। ତାପରେ କାଣା, ସବୁ ଫଟକରା ମାନକେ ଧରିକି ତ ଉପରକେ ଯିମୁ। ମୋର୍ ନନ୍ଦ ମୁଇଁ ଝିଝିରି ଗୁଟେ ଜଲଉଛୁ, ମା ଗୋ, ଇଟା ଘାଁ ଘାଁ ନି ଜଲେ ରେ ବୁଆ। ଦିନରୁ ରାତ୍, ରାତ୍ରୁ ଦିନ ହେଇଯିବା ପଛେ। ମୋର୍ ହଜବେଣ୍ଡ ଜିକେ ଦେଖ, ଫଟୋ ଶୁଇ ଉଠି ବସିକିରି ଘିଚୁଛନ୍। ଆକାଶ ଛତା ଗୁଟେ ଆନିଛୁ ତ, ଟିକେ ସ୍ନାପ୍ ନାଇଁ କଲେ ହେବା କାଁ? ଫଟୋ ଗୁଟେ ନାଇଁ ଘିଚି ଘୁଚା କରି ଇନଷ୍ଟାଗ୍ରାମ, ଫେସବୁକରେ ନାଇଁ ଡାଲଲେ ହେବା କାଁ? ଯାହା ପାରଲୁ ଫଟକରା ସବୁ ଫଟେ ଫୁଟା ସାରଲୁ। ଆମର ଇନ ହଜବେଣ୍ଡ ଯେ ମହମବତୀ ଗୁଟେ ଧରିଛନ୍, ମିର୍ଚା ଫଟକରା ଫଟ୍ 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 ଫିକୁଛନ୍ ନ। ମୁଖିଆ ଫିକତେଲ୍ ଯାଉଛନ୍, କେନ୍ଟା ହେଲେ ଗୁଟେ ନି ଫାଟବା ନ କେଁ ବୋଲିକି। ଚାଲ, ବାଏ ବାଏ ସମସ୍ତଙ୍କୁ, ହାପି ଦିୱାଲି।